ଫ୍ରେଣ୍ଡସ୍, ଗୁଡ୍ ଆଫ୍ଟରନୁନ୍, ଜୁହାର, ଜୟ ମା ସମଲେଇ। ଶ୍ରୀଦି ସମ୍ବଲପୁରୀ ଭ୍ଲଗ୍ ଚ୍ୟାନେଲ୍ରେ ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ ଜଣାଉଛେଁ। ଆଉ ଆପଣମାନେ କେନ୍ତା ଅଛନ୍ ଫ୍ରେଣ୍ଡସ୍? ମୁଇଁ ତ ଭଲ୍ ଅଛେଁ, ଆଶା କରୁଛେଁ ସମସ୍ତେ ଭଲରେ ଥିବେ। ଆଉ ଆପଣମାନେ ତ ଗଲା ଭିଡ଼ିଓରେ ଦେଖିଲେ, ମୁଇଁ ମୋର୍ ମା ଘରକୁ ଆସିଛେଁ। ଆଉ ମୋର୍ ମା ଘର ଗାଁରେ ଅଷ୍ଟପହରି ହଉଛେ, ତ ଆମେ ଅଷ୍ଟପହରି ଦେଖି ଆସିଛୁଁ। ଆଉ ଆମେ ଗଲା ରାତିରେ ଆସିଲୁ, ଆଉ ଆଜି 7 ବଜେରୁ ନାମ ଧରବାଟା ଷ୍ଟାର୍ଟ କରିଛନ୍, ନାମ ଧରୁଛନ୍। ତ ଆମେ ପହରି ଦେଖୁଥିଲୁ, ଆଉ ଆଜି ଖରା ବନେ ଦଉଛେ, ତ ଘରକୁ ଆସିଛୁଁ ଥଣ୍ଡା ପାଣି ପୁଣା ଟିକେ ପିଇବାର୍ ଲାଗି। ତ ଚାଲୁନ୍ ଆପଣମାନଙ୍କୁ ବି ଦେଖାବି। ହରେ ରାମ ହରେ ରାମ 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 ହରେ ହରେ। ଦେଖୁନ୍ ଫ୍ରେଣ୍ଡସ୍, ଆଉ ଖରା ଦଉଥିଲା, ଫିର୍ ବି ସମସ୍ତେ ଦେଖି ଆସିଛନ୍। ଆଉ ଯେତେ ବି ବୁଢ଼ା ବୁଢ଼ୀ ମାନେ ଥିସନ୍ ନା, ଏନ୍ତା ନାମ ଯଜ୍ଞ ହେଲେ ଆଇସନ୍ ଦେଖି। ତ ଦେଖୁନ୍, ଚେୟାର ମାନଙ୍କରେ ବସିଛନ୍, ତ ବହୁତ ଖୁସି ଲାଗ୍ସି ଦେଖିକରି। ଆଉ ଏନ୍ତା ହୋମ ଯଜ୍ଞ ଗୁଟେ ହେବା ବେଲେ ପୁରା ଭକ୍ତିମୟ ପରିବେଶ ହେଇଯାଏସି, ସବୁଆଡ଼େ ଭଲ୍ ଲାଗ୍ସି, ସମସ୍ତେ ପୁରା ଉତ୍ସାହ ହେଇଯାଏସନ୍। ତ ବହୁତ ସାରା ରିଲେଟିଭ୍ସ ମାନେ ବି ଆଏସନ୍ ଘରକୁ, ତ ବହୁତ ଭଲ୍ ଲାଗ୍ସି। ତ ଦେଖୁନ୍, ଆଉ ଏଟା କେନ୍ ଗାଁର ଦଲ୍ ବଢ଼ିଆ ନାଚୁଥିଲେ ଆଉ ନାମ ବି ବଢ଼ିଆ ଧରୁଥିଲେ, ତ ମତେ ବହୁତ ଭଲ୍ ଲାଗଲା। ଆଉ କେନ୍ ସେ ଗାଁର ଏ ତ ମୁଇଁ ନାଇଁ ଜାନି, ନାଇଁ ତ ଆପଣମାନଙ୍କୁ ଦଲ୍ର ଗାଁର ନାଁ ବି କହିଥିତି। ଦେଖୁନ୍ ଫ୍ରେଣ୍ଡସ୍, ଭଗବାନଙ୍କୁ ଭୋଗ ଲାଗି ସାରିଲା ପରେ ଏଟା ସମସ୍ତେ ଖାଇ ଆସିଛନ୍ ଭୋଗ। ତ ବହୁତ ସାରା ଲୋକ୍ ଖାଉଥିଲେ ଦେଖୁନ୍, ତ ସୁଟ୍ କରି ପକେଇଛେଁ ଆପଣମାନଙ୍କୁ ଦେଖାବାର୍ ଲାଗି। ଆଉ ପହରି ଜଣେ ଲୋକ୍ କରି ନି ପାରେ, ସମସ୍ତଙ୍କର ସହଯୋଗ ହେଲେ ଯାଇକରି ହେସି। ତ ଦେଖୁନ୍, କେତେ ସାରା ଲୋକ୍ ହେଲ୍ପ କରୁଛନ୍, ଦିଆ ନିଆ କରି ଲାଗୁଛନ୍। ତ ଦେଖଲାକୁ ବହୁତ ଖୁସି ଲାଗଲା। ଆଉ ଦୁଇ ପଡ଼ା ମିଶିକରି ପହରି କରୁଛନ୍। ଆଉ ଆପଣମାନେ ଯେ ଦେଖୁଛନ୍, ସେଟା ମୋର୍ ବଡ଼ ନାନୀ ଏ, ମୋର୍ ବବାର ଝିଅ ଏ। ଦୁସରା ତାକର ହଜବେଣ୍ଡ ଏ। ଦେଖୁନ୍, ମତେ କହୁଛନ୍ ମୋର୍ ଭିଡ଼ିଓ ବନା ବୋଲିକରି। ଦେଖୁନ୍ ଫ୍ରେଣ୍ଡସ୍, ମୁଇଁ ବି ଖାଇ ଦଉଛେଁ। ଆଉ ଭୋକ୍ ବି ଲାଗୁଥିଲା ନା, 1 ବାଜି ଯାଇଥିଲା ନା, ଆଉ ସମସ୍ତେ ପହରିରେ ଖାଉଛନ୍, କିଏ ବି ଘରେ ରନ୍ଧାବଢ଼ା ନି କରି। ତ ଦେଖୁନ୍, ଏ ସାଇଡ଼୍ରେ ଚିଲ୍ଲର ପାର୍ଟି ବସିଛନ୍, ଆଉ ଏ ସାଇଡ଼୍ରେ ଭାଉଜ। ତ ଶ୍ରୀଧି ଆଉ ମା ଖାଇ ସାରିଲେ ନା, ମୁଁ ଟିକେ ଲେଟ୍ ହେଇଗଲା, ଘରେ ଥିଲି ତ ସେଥିର୍ ଲାଗି। ତ ଆଗକୁ ଆପଣମାନଙ୍କୁ ରାତିର କେନ୍ତା ମେଲା ଲାଗୁଛେ ଯେ ଆପଣମାନଙ୍କୁ ଦେଖାବି, ତ ଭିଡ଼ିଓକୁ କଣ୍ଟିନ୍ୟୁ କରନ୍। ଆଉ ଦେଖୁନ୍, ମୁଇଁ ଯେନ୍ତା ଖାଇଲେ ହାତକୁ ଦେଖାସି, ତ ସେ ଦୁଇ ଜଣ ବି ଏନ୍ତା କରୁଥିଲେ ଆଉ ହସୁଥିଲେ। ଆଉ ଏଟା ପମିକୁ ଟିକେ ସୁଟ୍ କରବାର୍ ଲାଗି ଦେଇ ଦେଇଛନ୍। ଦେଖୁନ୍, ଯେମାନେ ବି ଦିଆଥୁଆ କରୁଥିଲେ, ସେମାନେ ବି ଏବେ ଖାଇ ଦଉଛନ୍ ଦେଖୁନ୍। ଆଉ ଯେନ୍ମାନେ ଗୁଟେ ଅଧେ ବି ରହିଯାଇଥିଲେ, ସେମାନେ ବି ଖାଇ ଆସୁଛନ୍। ତ ଆଗକୁ ଆପଣମାନଙ୍କୁ କଟିଂ ପଦରର ଯେନ୍ ଝିଅ ଦଳ ଅଛନ୍, ସେମାନେ ନାମ ଧରବେ, ତ ଆପଣମାନଙ୍କୁ ଦେଖାବି। ଆଉ ବଢ଼ିଆ ନାମ ଧରୁଥିଲେ, ମତେ ବହୁତ ଭଲ୍ ଲାଗଲା। ଛୋଟ ଛୋଟ ଝିଅମାନେ ବି ଆସିଥିଲେ। ଫ୍ରେଣ୍ଡସ୍, ସନ୍ଧ୍ୟା ହେଇ ବସଲାନା, ଆଉ କେତେଟେ ଭିଡ଼ ଲାଗିଛେ ଯେ ଯେନ୍ତାକି କିଛି ପର୍ବପର୍ବାଣୀ ହେଲା ଏନ୍ତା ଲାଗୁଛେ। ଆଉ କୋଭିଡ୍ ଲାଗି 3 ବର୍ଷ ହେଲା ରଥଯାତ୍ରା କି ଦଶହରା କିଛି ବି ନାଇଁ ହେଇଥାଇ। ଆଉ ସେଥିର୍ ଲାଗି ଦେଖୁନ୍, ବହୁତ ଭିଡ଼ ହେଇଛେ ଆଉ ସବୁ ଜିନିଷ୍ ଆଣିଥିଲା। ଆଉ ଯେନ୍ ଲିଚୁ ମାନେ ଲଗେଇଥିଲେ, ଲାଇଟିଂରେ ସଜେଇଥିଲେ, ସେଥିର୍ ଲାଗି ବି ବଢ଼ିଆ ଦେଖା ଯାଉଥିଲା। ଆଉ ଖେଲଣା ହଉ କି ସାଜସଜ୍ଜା ଜିନିଷ୍, ଯେନ୍ତା ଫ୍ୟାନ୍ସି ସାମାନ ମାନେ ସବୁ ଆଣିଥିଲା। ଆଉ ଖାନା ପିନାର ବି ବଢ଼ିଆ ଜିନିଷ୍ ମାନେ ମିଲୁଥିଲା ସବୁ। ମୁଇଁ ତ ଦେଖି ନି ପାରି, ଆପଣମାନଙ୍କୁ ଭଲସେ ଦେଖେଇ ନି ପାରି, କାଏଁ ଯେ ଶ୍ରୀଧି ଦୁଷ୍ଟ ଅଛେ ତ ଶ୍ରୀଧିକେ ଧରିଥିଲି, ଦେଖୁନ୍। ତ ବହୁତ ଭଲ୍ ଲାଗୁଥିଲା, କେବେ ବି ଏନ୍ତା ଆମର୍ ଗାଁର ଏନ୍ତା ମେଲା ନି ଲାଗିଥାଇ। ଦେଖୁନ୍, ଗାଁରେ କାଣା କହବି, ଆମର୍ ପଡ଼ାରେ ଏନ୍ତା ମେଲା ନି ଲାଗିଥାଇ, ଫାର୍ଷ୍ଟ ଟାଇମ୍ ମୁଇଁ ଦେଖଲି। ଆମେ ଛୋଟ୍ ବେଲୁ କେବେ ବି ଆମର୍ ପଡ଼ାରେ ଏନ୍ତା ମେଲା ନି ଲାଗିଥାଇ। ଆଉ ଦେଖୁନ୍, ଏଟା ଗୋଟେ ଅଲଗା ଦଲ୍ ଆସିଛନ୍। ତ ଆଜିର୍ ଭିଡ଼ିଓ ଆପଣମାନଙ୍କୁ କେନ୍ତା ଲାଗଲା ଫ୍ରେଣ୍ଡସ୍? ଆଶା କରୁଛେଁ ଭଲ୍ ଲାଗିଥିବା। ଆଉ ଗୋଟେ ଭିଡ଼ିଓରେ ଆପଣମାନଙ୍କୁ ଦେଖାବି, ଯେନ୍ ଦହି ହାଣ୍ଡ ଭାଙ୍ଗସନ୍ ଯେ, କେନ୍ତା ଦହି ହାଣ୍ଡି ଭାଙ୍ଗୁଛନ୍ ଯେ। ତ ଆଉ ଗୋଟେ ନୂଆ ଭିଡ଼ିଓରେ ଦେଖା ହବା ଫ୍ରେଣ୍ଡସ୍, ରହୁଛେଁ। ଜୁହାର, ଟାଟା, ବାଏ ବାଏ, ରାଧେ ରାଧେ।